ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଇଟା ସଖାଲୁ ସଖାଲୁ ଦେଖୁନ୍, ତାଲ୍ ଗଜାକେ ଇଟା ନେଇଯାଇଛୁଁ ଆଉ ତାଲ୍ ଗଜାକେ ଇଟା ଫଟେଇ କରି ଆମେ ସେଥିର୍ ଭିତରେ କା ଯେନ୍ଟା ଥିସି ସେଟାକେ ବାହାର୍ କର୍ମୁ। ତ ଫ୍ରେଣ୍ଡମାନେ, ଏନ୍ତା ତାଲ୍ ଖାଇକରି ଆମେ ରଖିଥିସୁଁ, ତ ଏନ୍ତା ବର୍ଷା ବେଲେ ସେ ତାଲ୍ଟା ଗଜା ହେଇଯାଏସି। ତ ଇଟାକେ ଆପଣମାନେ ବେକାର୍ ନି ଭାବ୍ବେ। ତ ଦେଖୁନ୍, ଏନ୍ତା ହିସାବେ ଫଟେଇ ଦଉଛନ୍। ତ ଏନ୍ତା ଫଟେଇ ସାରିଲା ପରେ ଭିତରେ କା ଦେଖୁନ୍, ଏନ୍ତା ଧଲା ଧଲାଟା ବାହାରସି। ଇଟାକେ ଆମେ ବନାମା। ତ ଯେତ୍କି ଅଛେ ଆମେ ଫଟେଇଛୁଁ, ତ ସେ ଫଟେଇ କରି ଭିତରେ ଯେନ୍ ଧଲାଟା ଅଛେ ସେଟାକେ ସବୁ ଏନ୍ତା ଗୁଟେ ଜାଗାଥି ସବୁ ରଖିଦେମା। ତ ଫ୍ରେଣ୍ଡମାନେ, ଆପଣମାନେ ଏନ୍ତା ତାଲ୍ ଗଜାର ଖାଇଛନ୍ କେଁ, ବତାବେ କମେଣ୍ଟ ସେକ୍ସନରେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, କେତେ ସାରା ଏନ୍ତା ଫଟେଇ କରି ଏଟା ବାହାର୍ କରିଛୁଁ। ତ ଆପଣମାନେ ଭି ତାଲ୍ର ବରା ଖାଇଥିବେ, ତାଲ୍ର ପିଠା ଖାଇଥିବେ, ଆଉ ସେ ତାଲ୍କେ ଫିଙ୍କି ଦେଇଥିବେ। ତ ସେହି ଫିଙ୍କି ଦେଇଥିବାର୍ ତାଲ୍ର ଗଜାନୁ ଏଟା ବାହାର୍ କରି କରି ଆମେ ବନାମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଏଟାକେ ଆମେ ସଫା କରି ଧୁଇମା, କାଏଁକି ଧୁଇଲ୍ ବାଏଲ୍ ଯେତେବେଲେ ଆମେ ଫଟେଇଛୁଁ ସେ ଟାଇମ୍ରେ ଲାଗିଯାଇଛେ। ତ ସେଟାକେ ଆମେ ଭଲ୍ସେ ତିନ୍ ଥର୍ ଚାର୍ ଥର୍ କରି ଧୁଇଦେମା। ଦେଖୁନ୍, ଥରେ ଧୁଇ ସାରିଲା ପରେ ମୁଇଁ ଏଟା ଆଉ ଥରେ ଧୁଇ ଦଉଛେଁ। ଏନ୍ତା କରି ଚାର୍ ପାଞ୍ଚ ଥର୍ କରି ଧୁଇଦେବି ଆଉ ଏଟାକେ ସଫା କରିଦେବି। ତ ଦେଖୁନ୍, ଏନ୍ତା ପୁରା ସଫା କରି ଧୁଇ ନେବେ। ଆଉ ଏଟା ସଫା କରି ଧୁଇ ସାରିଲା ପରେ ଆମେ ଏନ୍ତା ଗୁଟେ ଜାଗାଥି ସବୁ ପାଏନ୍ ନୁ ବାହାର୍ କରି କରି ରଖିଦେମା। ତ ଦେଖୁନ୍ ଫ୍ରେଣ୍ଡମାନେ, ଏଟା ଧୁଇ କରି ସଫା କରି ଏଟା ଗୁଟେ ଜାଗାଥି ରଖିଦେଲି। ଆଉ ଆମେ ଏଟା ଧୁଇ ସାରିଲା ପରେ କାଣା କର୍ମା, ଚାଲୁନ୍ ଦେଖମା। ତ ମୁଇଁ ରାତିକା ଚାଉଲ୍କେ ବତରେଇ କରି ରଖିଦେଇଥିଲି ରାଏତ୍ ସାରା। ଦେଖୁନ୍, ଏଟା ଚାଉଲ୍ଟା ବତରେଇ ଯାଇଛେ। ତ ଆମେ ଯେନ୍ ତାଲ୍ ଗଜାର ଭିତରଟା ବାହାର୍ କରିଛୁଁ, ସେଟାକେ ଆମେ କାଣା କର୍ମା, ଏନ୍ତା ଜାର୍ ନେଇଯିମା ଆଉ ଜାର୍ରେ ଏଟା ସବୁକେ ଦେଇଦେମା ଆଉ ଏଟାକେ ଆମେ ଗ୍ରାଇଣ୍ଡର୍ କରିଦେମା। ତ ଏଟା ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ସି ଫ୍ରେଣ୍ଡମାନେ, ଆପଣମାନେ ଏନ୍ତା ବନେଇ କରି ଖାଇ ଦେଖବେ। ତ ଦେଖୁନ୍, ଏଟା ଗ୍ରାଇଣ୍ଡର୍ କରି ସାରିଦେଲି, ତ ଏଟା ଆମର୍ ପେଷ୍ଟ ବନିଗଲା। ତାର୍ ପରେ ଆମେ ଗୁଟେ ଜାଗାରେ ରଖିଦେମା ଏଟାକେ। ତ ଫ୍ରେଣ୍ଡମାନେ, ମୁଇଁ ଏଟା ପହେଲା କରି ବନେଇ କରି ଖାଇ ଦେଖିଛେଁ, ତ ସେଥିର୍ ଲାଗି ଆପଣଙ୍କର୍ ସାଙ୍ଗେ ବି ସେୟାର୍ କରସି କହେଲି, ମତେ ବହୁତ ବଢ଼ିଆ ଲାଗଲା। ତ ଦେଖୁନ୍, ଏଟା ଯେତେବେଲେ ଆମେ ଗ୍ରାଇଣ୍ଡର୍ କରସୁଁ, ଏତେ ତାର୍ ସ୍ମେଲଟା ବଢ଼ିଆ ଲାଗ୍ସି ନା, ଦେଖିକରି ଏଟା ଶୁଙ୍ଘିକରି ମାନେ ଖାଇଦେତା ଭଲିଆ ଲାଗ୍ସି, ବହୁତ ହି ବଢ଼ିଆ ସ୍ମେଲ୍ ଲାଗ୍ସି। ତାର୍ ପରେ ଦେଖୁନ୍, ଆମେ ଚାଉଲ୍କେ ଯେନ୍ ବତରେଇଥିଲା ଏଟା, ସେଟାକେ ବି ଆମେ ଏନ୍ତା ପାଣି ଟିକେ ଦେଇଦେମା ଆଉ ଗ୍ରାଇଣ୍ଡର୍ କରିଦେମା। ତ ଏଟା ଦେଖୁନ୍, ଗ୍ରାଇଣ୍ଡର୍ କରି ସାରିଦେଲି। ତ ଦେଖୁନ୍, ଏତ୍କି ବତରିଆ ଏନ୍ତା ହେବା। ତ ଆମେ ଦୁହିଟାକେ ମିକ୍ସ କରିଦେମା। ଦେଖୁନ୍, ଚାଉଲ୍କେ ଆଉ ଆମର୍ ତାଲ୍ ଗଜାର ଯେନ୍ ପେଷ୍ଟ ବନେଇଥିଲା, ଦୁହିଟାକେ ଏନ୍ତା ମିକ୍ସ କରିଦେମା। ଆଉ ଚିନି ଟିକେ ଦେଇଦେମା। ଆପଣମାନେ ଯେତ୍କି ହିସାବେ ମିଠା ଖାଏବେ, ହେନ୍ତା ହିସାବେ ଚିନି ଟିକେ ଦେଇଦେବେ। ଆଉ ଏନ୍ତା ସୁଢ଼ା ଟିକେ ଜଷ୍ଟ ଟିକେ ନ ଦେଇଦେବେ। ଆଉ ସ୍ୱାଦ୍ ଲାଗିର୍ ଆମେ ଲୁଣ ଟିକେ ଦେଇଦେମା। ଆଉ ଇଟା ସୁଜି ଟିକେ ଦେଇଦେମା। ସୁଜି ଟିକେ ଦେଇଦେଲେ ବହୁତ୍ ବଢ଼ିଆ ଟେଷ୍ଟି ଲାଗ୍ସି। ତ ଫ୍ରେଣ୍ଡମାନେ, ଏନ୍ତା ମିଠା ଜିନିଷ୍ରେ ଲୁଣ ଟିକେ ପକେଇଦେଲେ ତାର୍ ସ୍ୱାଦଟା ଦୁଇ ଗୁଣା ବଢ଼ି ଯାଏସି। ତ ଆମେ ଏନ୍ତା ମିଠା ଜିନିଷ୍ରେ ଲୁଣ ଟିକେ ଦେଇଦେମା। ତ ଦେଖୁନ୍, ଇ ଜାଗାରେ ମୁଇଁ ଗ୍ୟାସ୍ରେ କଢ଼େଇ ବସେଇ ଦେଇଛେଁ ତେଲ୍ ଗରମ୍ କରି କରି। ଆଉ ତେଲ୍ ଗରମ୍ ହେଇ ସାରିଲା ପରେ ଆମେ ଏନ୍ତା ଡୁଆରେ ଆମର୍ ପେଷ୍ଟକେ ଦେଇଦେମା। ଆଉ ଦେଖୁନ୍, ଇଟା ମୁଇଁ କମ୍ ତେଲ୍ ଦେଇଛେଁ, ତ ଏନ୍ତା ହିସାବେ ମୁଇଁ ତେଲ୍କେ ଇ କରିଦଉଛେଁ। ଆଉ ଇଟା କମ୍ ତେଲ୍ରେ ବି ହେଇଯାଏସି। ତ ଦେଖୁନ୍, ଏନ୍ତା ଉଲ୍ଟେଇ ଦେଲି। ତ ଇଟାକେ ଆମେ ବ୍ରାଉନ୍ କଲର୍ ହେବାର୍ ତକ୍ ଇଟାକେ ରଖମା। ତ ବ୍ରାଉନ୍ କଲର୍ ହେଇ ସାରିଲା ପରେ ଆମେ ଇଟା ବାହାର୍ କରିଦେମା। ଦେଖୁନ୍, ଇଟାକେ ବ୍ରାଉନ୍ କଲର୍ ହେଇଗଲା, ତ ଆମେ ଏଛେନ୍କା ଗୁଟେ ଥାଲିରେ ଇଟାକେ ବାହାର୍ କରିଦେମା। ଆଉ ଏନ୍ତା କରି ଯେତ୍କି ଅଛେ ସବୁକେ ଆମେ ବନେଇ ନେମା। ତ ଦେଖୁନ୍ ଫ୍ରେଣ୍ଡମାନେ, ଦେଖବାର୍ କେ ବି ଯେତ୍କି ସୁନ୍ଦର୍ ଲାଗୁଛେ, ଖାଏବାର୍ କେ ବି ହେତେ ସୁନ୍ଦର୍ ଆଉ ତାର୍ ସ୍ମେଲ୍ ବି ହେତେ ବଢ଼ିଆ। ତ ଫ୍ରେଣ୍ଡମାନେ, ଏନ୍ତା ବନେଇକରି ଖାଏବେ, ବହୁତ ହି ଟେଷ୍ଟି ଲାଗ୍ସି, ବହୁତ ହି ବଢ଼ିଆ ଲାଗ୍ସି। ତ ଆମେ ଏଟାକେ ଦେଖୁନ୍, ଖଣି କରି ଦେଖମା। ତ ଭିତରେ ଦେଖୁନ୍, କେତେ ବଢ଼ିଆ ହିସାବେ ଏଟାକେ ସିଝି ଯାଇଛେ ଆଉ କେତେ ବଢ଼ିଆ ବି ଫୁଲିଛେ। ତ ଚାଲୁନ୍, ଆମେ ଚକୁଲି ପିଠା ବନାମା। ତ ଦେଖୁନ୍, ଏନ୍ତା ତାୱାରେ ତେଲ୍ ଟିକେ ଦେଇଦେବେ ଆଉ ଯେନ୍ ଆମର୍ ପେଷ୍ଟ ବନେଇଛୁଁ ଏଟା, ସେଟା ଏନ୍ତା ତାୱା ଗରମ୍ ହେଇ ସାରିଲା ପରେ ଆମେ ଏଟାକେ ଏନ୍ତା ଦେଇଦେମା। ତ ଇଟାକେ ଚକୁଲିଟା ବେଶୀ ପତଲା ନି କରବେ, ଏନ୍ତା ମୋଟା ଟାଇପ୍ରେ ବନାବେ। ପତଲା ହେଲେ ଆମର୍ ଚକୁଲିଟା ନି ଉପକେ। ତ ଏନ୍ତା ମୋଟା କରି ବନାବେ, ଏନ୍ତା ମୋଟା ଚକୁଲି ବହୁତ ହି ବଢ଼ିଆ ଲାଗ୍ସି। ଆଉ ଦେଖୁନ୍, କେତେ ବଢ଼ିଆ ହିସାବେ ଇଟା ଉଲ୍ଟି ଗଲା। ତ ଦେଖୁନ୍, ଏନ୍ତା ହିସାବେ ଆମେ ଯେତ୍କି ଅଛେ ଚକୁଲି ବନାବାର୍ କଥା, ଏନ୍ତା ବନେଇକରି ଦେଖୁନ୍, ସବୁ ଇଟା ରଖିଦେଇଛେଁ। ତ ଦେଖଲେ ତ ଫ୍ରେଣ୍ଡମାନେ, ଆମର୍ ତାଲ୍ ଗଜାରେ ଦୁଇ ପ୍ରକାରର୍ ପିଠା କେତେ ବଢ଼ିଆ। ଆଉ ଦେଖୁନ୍, କେତେ ନରମ୍ ହେଇଛେ, ଏନ୍ତା ମୁଠା କରିଦେଲେ ବି ଭାଙ୍ଗବାର୍ ନି। ଆଉ ବହୁତ ବଢ଼ିଆ ହିସାବେ ଏନ୍ତା ବନି ଯାଏସି। ଟେଷ୍ଟି ନାସ୍ତା ଆଉ ହେଲ୍ଦି ବି ଆଏ, ହେଲ୍ଦି ନାସ୍ତା। ତ ଦେଖୁନ୍, ଆମର୍ ଫ୍ରିରେ ମିଲିଗଲା, ଯେନ୍ଟା କି ଆମେ ଫିକି ଦେଇଥିସୁଁ ସେ ଜିନିଷ୍ରେ। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।